ନମସ୍କାର ଦର୍ଶକ ବନ୍ଧୁ, ମୋର୍ ଯେତେ ଭିଡିଓ ଦେଖୁଥିବାର ସମସ୍ତ ଦର୍ଶକ ବନ୍ଧୁ ମାନକେ, ମୋର୍ ଭାଇ ମାନକେ, ସମସ୍ତଙ୍କେ ଫେର୍ ସ୍ୱାଗତ କରୁଛେଁ ଆଉ ଗୁଟେ ମୋର୍ ଜବରଦସ୍ତ ଭିଡିଓକେ। ଆଜିର ଇ ଭିଡିଓଟା ଟିକେ ଭିନ୍ନ ପ୍ରକାର ଭିଡିଓ ଭାଇ ମାନେ, ବହୁତ ହି ଇଣ୍ଟରେଷ୍ଟିଂ ଭିଡିଓ, ଟିକେ ଭିନ୍ନ ପ୍ରକାର ଖେଲ୍ ଭାଇ ମାନେ। ଇ ମାନେ ଦେଖଉଛନ୍ ଲୋକକେ ମନୋରଞ୍ଜନ କରବାର୍ ଲାଗି ବୋଲି, ତାକର୍ ପେଟର୍ ଲାଗି। ଲୋକଙ୍କର ଶୁନି ମନୋରଞ୍ଜନ ହଉଛେ ଭାଇ, କିନ୍ତୁ ତାକର୍ ପେଟର୍ ଲାଗି ବୋଲିକିନା ଇ ଭଲିଆ ଖେଲ୍ ମାନେ ଖେଲୁଛନ୍। ତ ଇମାନଙ୍କର ଖେଲ୍ ଦେଖିକିନା ମତେ ଲାଗୁଛେ ଯେ ନାକି ଇମାନେ ଅଲମ୍ପିକ୍ସକେ ଯିବାର କଥା। ଲୋକଙ୍କର ମନୋରଞ୍ଜନ ଲାଗି ସିନା ଦେଖଉଛନ୍ ଭାଇ ମାନେ। ଇ ଦୁନିଆ ସତେ ବହୁତ ବେଇମାନ। ଖେଲ୍ ଦେଖି ସାରଲା ପରେ ଭାଇ ମାନେ ଯେ ଯାର ମତେ ପଲେଇ ଯାଏସନ୍। ଇ ଖେଲ୍ ଦେଖାବାର ମତଲବ ହଉଛେ ଆଜ୍ଞା, ନିଜର ପେଟର୍ ଲାଗି ଟିକେ ଦେଖଉଛନ୍ ଇମାନେ ଖେଲ୍, ଆଉ ଲୋକଙ୍କର ମନୋରଞ୍ଜନ କାଜି ବି। କିନ୍ତୁ ଇ ଦୁନିଆଟା ସତେ ବୁଝି ନାଇଁ ପାରେ ଇମାନଙ୍କର ମଜବୁରିକେ। ଇଟା ରୁପ୍ରା ଅହିଂସା ଛକରେ ଦେଖା ହଉଛେ ଇ ଖେଲଟା। କେତେ ସୁନ୍ଦର ଲାଗୁଛେ ନାଇଁ? ଇନର୍ ଫୁଲ୍ ଭିଡିଓଟା 2 ନମ୍ବର ପାର୍ଟରେ ଦେଇଦେମି, ପୁରା ଫୁଲ୍ ଭିଡିଓ ଅଛେ 12 ମିନିଟ୍ ତକ୍। ତ ଆଜିର ଭିଡିଓ ଭାଇ ଏତ୍କି, ଫେର୍ ଦେଖାମା ନେକ୍ସଟ ଭିଡିଓ ନେଇକିନା। ନମସ୍କାର, ଜୟ ଜଗନ୍ନାଥ।